ଅନୁଷ୍ଠାନ ନେ ବି ସମ୍ମାନିତ ହେଇଛନ୍ ନବପ୍ରଭା ସମ୍ମାନ, ପେନ୍ ଇନ୍ ଜବ୍ ସାହିତ୍ୟ ସମ୍ମାନ, ଏନ୍ତା କେତେ ନି କେତେ ସମ୍ମାନ ପାଇଛନ୍ ଆମର ଆଲୋଚିକା। ସମ୍ବଲପୁରୀ ସାହିତ୍ୟ ନେ ଗୁଟେ ନୂଆ ଚେହେରା ହେଇଥିଲେ ବି ଝନେ ବରକସ୍ ଶବ୍ଦର ଯାଦୁଗରନୀ ହିସାବେ ଆମେ ସବୁବେଲେ ଦେଖି ଆସିଛୁ। ସେ ଆଉ କିଏ ନୁହେଁ, ଆମର ଆଲୋଚିକା ଜିନତମା ଦର୍ଜୀ ମ୍ୟାଡମ। ମୁଇଁ ସ୍ୱାଗତ କରୁଛେଁ ଆପଣଙ୍କୁ ଆଜିର କଥନ ମାନଙ୍କର ଉପରେ ଆଲୋଚନା କରି ଆସରରେ ଆପଣଙ୍କର ମତାମତ ରଖିବେ। ଜୁହାର ମା ସମଲେଇ। ବଡ ମାଙ୍କୁ ସମସ୍ତଙ୍କୁ ମୁଡ଼ିଆ ଆଉ ସାନ ମାଙ୍କୁ ଟିକେ ଶ୍ରଦ୍ଧା। ଆଉ ମୁଇଁ ସମୀକ୍ଷା କରମି, ତାର ଆଗରୁ ମୁଇଁ ଗପ ଉପରେ, ଗପର ସର୍ଜନା କେନ୍ ହିସାବେ କରାଯାଏସି, ଆଉ ଯେହେତୁ ଆମର୍ ଭାଷାକେ ଆମେ ଗୁଟେ ସ୍ୱତନ୍ତ୍ର ଭାଷା ଦେମା ବୋଲିକରି ବର୍ତ୍ତମାନ ଲଢୁଛୁଁ, ସେ ଟାଇମରେ ଆମର୍ ଲାଗି ବହୁତ ଜରୁରୀ ହେଇଯାଉଛେ କି ଆମର୍ ଭାଷାକେ, ଆମର୍ ଭାଷାର ଲେଖା ମାନକୁ ଆମକୁ ସେ ଜାଗା ଯାକେ ନେବାକେ ହେବା, ଯେନ୍ ଜାଗାକେ ନେଲେ ଆମେ ବାକି ଭାଷା ମାନଙ୍କର ସାଙ୍ଗେ ସମାନ ଆଉ ବୋଲିକରି କହିପାରମା, ଗର୍ବ କରିକି ଆମର୍ ଛାତି ଉପରେ ହାତ ରଖିକରି ଆମେ କହିପାରମା। ତ କଥାନୀଟା ଏନ୍ତା ଗୁଟେ ଜିନିଷ୍ ଯେ ଶୁନବାକେ ସମସ୍ତଙ୍କୁ ଭଲ୍ ଲାଗ୍ସି। ଆଉ ସମସ୍ତେ କାହାକେ ନା କାହାକେ କଥାନୀ କହିଛନ୍, ସମସ୍ତେ କାହାରିନୁ କାହାରିନୁ କଥାନୀ ନିହାତି ଶୁନିଛନ୍। ଖରା ମାସେ ଥିସି, ସମସ୍ତେ ବାହାରେ ଶୁଇସନ୍, ସେତେବେଲେ ରାଏତ୍ ହେଇ ଆସିଥିବା, ଛୁଆମାନେ ବଡ଼ମାନଙ୍କୁ ଘେରି ଯାଏସନ୍ କଥାନୀ ଶୁନବାର୍ ଲାଗି, କଥାନୀ ଶୁନସନ୍। ଏ କଥାନୀ ପରମ୍ପରାଟା ବହୁତ ମୂଲରୁ ଅଛେ। ମନୁଷ୍ ଯେଭ୍ରୁ ହେଲାନ, ଭାଷା ଶିଖଲାନ, ସେଭ୍ରୁ କଥାନୀ କହି ଆସିଛେ। କିନ୍ତୁ ସେ କଥାନୀ ଆଉ ଆମେ ସାହିତ୍ୟିକ ହିସାବେ ଯେନ୍ କଥାନୀ ଲେଖୁଛୁଁ, ତାର୍ ଭିତରେ ଟିକେ ଭିନ୍ନତା ରହୁଛେ। ତ ଆମେ ଯେହେତୁ ସାହିତ୍ୟକେ ଆମେ ଗୁରୁତ୍ୱ ଦଉଛୁଁ କି ସାହିତ୍ୟକେ, ଗୁଟେ ଆମର୍ ଭାଷାଟାକେ ସାହିତ୍ୟ ହିସାବେ ଆମେ ନେବାର୍ ଲାଗି ଚାହୁଁଛୁଁ, ତ ସେ ପ୍ରକାରେ ଆମେ କେନ୍ ପ୍ରକାରେ ଗପକେ ଲେଖଲେ ଆମେ ସେ ସାହିତ୍ୟ କୋଟିନୁ ନିଜକେ ସେ କୋଟାନୁ ଆମେ ଠିକ୍ ଭଲିଆ ଆସୁଛେ ଭଲିଆ ଲାଗବା, ସେତାର୍ ଉପରେ ମୁଇଁ ଆଲୋଚନା କରମି ଟିକେ। ତ ଇ ଗପଟା ନୂଆ ନୂଆ ଏ, ଗପଟା ତ ପୁରୁଣା ଏ, ମୁଇଁ କହିଲି ନୂଆ ନୂଆ, ଫେର୍ କେନ୍ତା କହୁଛେଁ ବୋଲିକରି ଭାବୁଥିବ। ନୂଆଟା ଇଥିର୍ ଲାଗି କହୁଛେଁ କି ସାହିତ୍ୟିକ ହିସାବେ ଗପର ବିଭାଗଟା ବହୁତ ନୂଆ ଏ। ସାହିତ୍ୟିକ ବିଭାଗ ହିସାବେ କବିତାଟା ବହୁତ ଦିନୁ ଅଛେ, କିନ୍ତୁ ଗପଟା ନୂଆ ନୂଆ। ପଶ୍ଚିମ ବଙ୍ଗାଲରେ ଯେତେବେଲେ ଶରତ ଚନ୍ଦ୍ର ଚଟ୍ଟୋପାଧ୍ୟାୟ ଲେଖଲେ ଗପ ପହେଲା କରି, ତ ସେତେବେଲେ ହେଲା। ତାପରେ ହିନ୍ଦୀ ଭାଷାରେ ହେଇକି, ତାପରେ ଓଡ଼ିଆରେ ଆମର୍ ଫକୀର ମୋହନ ସେନାପତି ନୂଆ କରି ଗପ ଲେଖଲେ। ଏଟା ମାତ୍ର କିଛି ବର୍ଷ କଥା ଏ, ଗପ ନୂଆ ନୂଆ ବିଭାଗ ଆସିଛେ। ତ ଇ କିଛି ବର୍ଷ ଭିତରେ ବାକି ଭାଷା ମାନଙ୍କର ଗପ ଯେତେ ଆଗକେ ଗଲାନ, ଆମକୁ ବି ହେତ୍କି ଆଗକେ ଯିବାର ଲାଗି ହେବା। ତ ଗପ ସମସ୍ତେ ଲେଖସନ୍, କିନ୍ତୁ ଆମେ କେନ୍ ଜିନିଷଟା ଏନ୍ତା କାଣାଟା କରିପାରମା, ଏନ୍ତା ଗପରେ କେନ୍ ସୁଧାର କରିପାରମା କି କେନ୍ ଟେକ୍ନିକ ୟୁଜ କରିପାରମା, ଯେନ୍ଥିରେ ଗପଟା ଏତେ ରୁଚିକର ଲାଗବା, ଲୁକକୁ ଭଲ୍ ଲାଗବା, ଝନେ ମାନେ ଭଲ୍ ଗଳ୍ପିକ ହିସାବେ ଆପଣ ମାନଙ୍କୁ ଧରବେ, ସେ ଜିନିଷଟା ଆମେ କହୁଛେ। ଗପ ଲେଖବାର୍ ଲାଗି ହେଲେ, ଗପ ଲେଖାଲି ହେବାର୍ ଲାଗି ମେନ୍ ଜିନିଷ ପହେଲା ହଉଛେ କି ଆମେ ଝନେ ଯାଯାବର ହେଇଥିବା କଥା। ମାନେ ଝନେ ଘରେ ବସିକି ଭାବି ଭାବିକି, ହଁ, ଗୁଟେ ଅମକା ନାଁଟେ ଥିଲା, ସେ ଗୁଟେ ଇ ଗାଁକେ ବୁଲି ଗଲା, ସେନୁ ଏନ୍ତା ହେଲା, ଏନ୍ତା ଭାବି ଭାବି କରି ଗପ ଲେଖଲେ ଆମର୍ ଗପ ଲୁକକୁ ରୁଚିକର ନାଇଁ ଲାଗେ। ଗାଳ୍ପିକ ଗୁଟେ କାଁ ହେବାର୍ କଥା ଯେ କଥାନୀ ଲେଖୁଛେ ନା, ସେ ବୁଲକ୍କଡ଼ ହେବାର୍ କଥା, ସବୁଆଡେ ବୁଲୁଥିବା ସେ। ସେ ବୁଲୁଥିବା ବେଲେ କାଁ ହେବା, ବିଭିନ୍ନ ଜାଗାକେ ଯେତେବେଲେ ଯିବା, ବିଭିନ୍ନ କାହାଣୀକେ ସେ ନିଜେ ଦେଖବା, ଆଉ ସେ କାହାଣୀଟାକେ ଯେତେବେଲେ ରିଏଲ କାହାଣୀଟା ସେ ଲେଖବା, ସେତେବେଲେ ସେ କାହାଣୀ ଗୁଟିକ ସୁନ୍ଦର ଲାଗ୍ସି। ଯେତେ ବଡ଼ ବଡ଼ କଥାନୀକାର ହେଇଛନ୍, ସେମାନେ ମାନେ ବି କାଣା କରିଛନ୍, ହେନ୍ତା ବୁଲି କରି ଯାଇଛନ୍, ରିଏଲ କାହାଣୀ ସଂଗ୍ରହ କରିଛନ୍, ବହୁତ ଦୂର ଦୂର ଏରିଆ ଯାଇଛନ୍, ସେନ ନୂଆ ନୂଆ କାହାଣୀ ସବୁ ଖୋଜି କରି ଆନଛନ୍, କିମ୍ବା ପାଖର ଏରିଆ ବି ଯେନ୍ଟା କି ଲୋକ୍ ଅନଦେଖା କରି ଦଉଛୁ, ଆମେ ଜାନି ନି ପାରୁଛୁ, ସେ କାହାଣୀ ମାନେ ଖୋଜି କରି ଆନଛନ୍। ଆଉ ସେଟା ଯେତେବେଲେ ଲେଖାଯାଇଛେ, ସେଟା ସମସ୍ତଙ୍କୁ ପସନ୍ଦ ଆସିଛେ, ଆଉ ସେମାନେ ନାଁ କରିଛନ୍। ତ ପହେଲା କଥାନୀକାର ହେବାର୍ ଲାଗି ହେଲେ ହଉଛେ କି ଆମକୁ କାଣା ବୁଲବା ଜିନିଷଟା ବହୁତ ଜରୁରୀ ଏ। ଆଉ ତାପରେ ହେଲା ଗପ ଲେଖଲା ବେଲେ ଆମର୍ ବିଭିନ୍ନ ସମସ୍ୟା ଆଏସି, ତାର୍ ଉପରେ ବି ଆଲୋଚନା କରମି। ଯେମିତି କି ଆମେ ଗପ ଅନ୍ୟ ବିଭାଗ ଲେଖିଲେ, କବିତା ଯେତେବେଲେ ଲେଖୁଛୁ, ଗୁଟେ କବିତା ଆସୁଛେ, ଆମେ 15 ମିନିଟରେ ତାହାକେ ଲେଖି ଦଉଛୁ, ସରି ଯାଉଛେ। କିନ୍ତୁ ଯେତେବେଲେ ଆମେ ଗପ ଲେଖିକରି ବସୁଛୁ, ଗପ କେନ୍ସି ବି ଲେଖା ଆସୁ, ସେ ଗପ ହଉ, ଉପନ୍ୟାସ ହଉ, ଯେତେବେଲେ ଆଏସି, ସେ କେନ୍ ଶୈଲୀରେ ଲେଖା ହେବା, ଆଉ କେଡ଼େ ଆକାରର ହେବା, ଛୋଟଟେ ହେବା କି ବଡ଼ଟେ ହେବା, ସେଟା ସେ ନିଜେ ଗଳ୍ପ ତାର୍ ସାଙ୍ଗେ ଆଏଲା ସାଙ୍ଗେ ଆମକୁ ଡିମାଣ୍ଡ କରସି କି ଆମେ ଚାହୁଁଥିସୁଁ ବେଲେ ବେଲେ କି ଆମେ କଥାନିକେ ଛୋଟଟେ କରବାର୍ ଲାଗି ଚାହୁଁଥିସୁଁ, କିନ୍ତୁ ଏନ୍ତା ହଉଥିସି ଲମ୍ବି ଯାଉଥିସି। ଆଉ ଆମେ ଛୋଟ କରବାର୍ ଲାଗି ଚେଷ୍ଟା କରୁଥିସୁଁ। ସେ ଯେତେବେଲେ ଲମୁଛେ, ଆମକୁ ବୁଝବାକେ ହେବା କି ସେ କାହାନୀ ମାଗୁଛେ କି ମତେ କାଣା ଦରକାର, ନା ମତେ ବଡ଼ ଜାଗା ଦରକାର, ମୁଇଁ ବଡ଼ ହେଇକରି ଆସୁଛେ। ତ ସେ ଜାଗାରେ ଗପ ଯାହା ଡିମାଣ୍ଡ କରୁଛେ, ଯେନ୍ ଶୈଲୀ ଡିମାଣ୍ଡ କରୁଛେ, ସେଟା ଆମକୁ ଧ୍ୟାନକେ ରଖବାକେ ହେବା। ଆମେ ସେଠି ହସ୍ତକ୍ଷେପ ନାଇଁ କରିପାରୁ କି ଗୁଟେ ଯଦି ବଡ଼ ହିସାବେ ଆସୁଛେ କି କେନ୍ ଗୁଟେ ଶୈଲୀ ନୁ ଆସୁଛେ, ଆମେ ତାକେ ଅଲଗା ପ୍ରକାରେ ପକାମା ବୋଇଲେ ସେଟା ନାଇଁ ହୁଏ। ସେଟା ଜନମ ସାଙ୍ଗେ, ଯେନ୍ତା ଆମେ ଜନମ ହେଲେ ଆମର ଗୁଟେ କାଣା ହାତେ ଗୁଟେ ଭାଗ୍ୟ ରେଖା ବିଧାତା ରହୁଛେ, ସେନ୍ତା ତାର୍ ବି ନିଜରଟା ଗୁଟେ ରହିଥିସି। ଆଉ ରହୁଛେ ଗଳ୍ପରେ, ଦୁଇଟା ଜିନିଷ ମେନ୍ ରହୁଛେ, ଆମେ କାଣା କହେମା ଆଉ କେନ୍ତା କରି କହେମା। ଇ ଦୁଇଟା ଜିନିଷ ଯାଏ ଭଲ୍ ହେଲା, ତାର୍ ଗପ ନିହାତି ଭଲ୍ ଲାଗ୍ବା। ଆଉ ଇ ଯେନ୍ ଦୁଇଟା ଜିନିଷ ରହେବା, ବହୁତ ଲେଖକ ଏନ୍ତା ବି ଅଛନ୍ କି ଆମେ କାଣା କହୁଛୁଟା ଗୁଟେ ମାମୁଲି କଥା ହେଇଥାଇପାରେ, କିନ୍ତୁ ଆମେ କେନ୍ତା କରି କହୁଛୁଟା ଯେନ୍ କିସମେ ସେମାନେ କହେସନ୍, ଏତେ ବଢ଼ିଆ ଷ୍ଟାଇଲରେ କହେବେ ଯେ ସେ ମାମୁଲି ଜିନିଷ ଗୁଟେ ବି ଶୁନବାର୍ ଲାଗି ଆମକୁ ବହୁତ ଭଲ୍ ଲାଗ୍ବା। ତ ସେ ଦୁଇଟା ଜିନିଷ ଆମେ ଧ୍ୟାନ ରଖଲା। ଯଦି ଗୁଟେ ଏନ୍ତା ଟପିକ ହେଇଥିବା ଯେନ୍ କାହାଣୀ କି ସମସ୍ତେ ପ୍ରାୟ ଆମେ ବାରମ୍ବାର ଶୁନିଥିମା, ତ ଆଉ ଥରେ ଶୁନବାର୍ ଲାଗି ହୁଏତ ଲୋକ ପସନ୍ଦ କରି ନି ପାରନ୍। କିନ୍ତୁ ଏନ୍ତା ଗୁଟେ କାହାଣୀ ଆମେ କହମା ଯେନ୍ଟା କି ଆଗରୁ ଲୋକ ନାଇଁ ଶୁନିଥିବେ, ତ ସେ ଜାଗାରେ ଲୋକର ଆଗ୍ରହ ଟିକେ ଅଧିକା ବଢ଼ି ଯାଏସି ଶୁନବାର୍ ଲାଗି। ଆଉ ସେଟାକେ ଯଦି ଆମେ ଭଲ୍ ହିସାବେ ଆଉ ବି କହିପାରୁଛୁ, ଗୁଟେ ଅଲଗା ପ୍ରକାରେ, ଅଲଗା ବାଗେ ଗୁଟେ କହିପାରୁଛୁ, ସେଟାକେ ଶୁନବାର୍ ଲାଗି ଲୋକର ଆଗ୍ରହଟା ଆହୁରି ବଢ଼ି ଯାଏସି। ତ ଆମକୁ ଇ ଦୁଇଟା ଜିନିଷକେ ଧ୍ୟାନ ରଖବାକେ ହେବା। ଆଉ ଗଳ୍ପର ଯେନ୍ଟା ସମାପ୍ତିଟେ, ପ୍ରାୟ ମୁଇଁ ଯେନ୍ ଗପ ମାନେ ଶୁନଲି କିମ୍ବା ଯେନ୍ଟା ପଢୁଛେଁ ବି, ଆମେ ଗୁଟେ ଭୁଲ ଜିନିଷଟା ଇଟା କରୁଛୁ କି ଗପକେ ଆମେ ଯେତେବେଲେ ଶେଷ କରୁଛୁ, ଗପର ଆରମ୍ଭ କରବାରଟା ଆଉ ଗପର ଶେଷ କରବାରଟା, ଇ ଦୁଇଟା ମେନ୍ ଜିନିଷ ଏ। ତ ଗପର ଆମେ ଯେତେବେଲେ ଶେଷ କରୁଛୁ, ଆମେ ଏନ୍ତା ଜାଗାରେ ଶେଷ କରୁଛୁ, ଯେନ୍ ଜାଗାରେ ଯେ ଶୁନୁଛେ, ତାର୍ ସବୁ ଇଚ୍ଛା ପୁରା ହେଇଯାଉଛେ, ସେ ପୁରା କାହାଣୀ ଜାନି ଯାଉଛେ। ତାର୍ ମନେ ଆଉ କିଛି ମାନେ ପ୍ରଶ୍ନ ନାଇଁ ରହବା କି ଆଗକେ କାଣା ହେଇଥିବା, ସେଟା କାଣା ହେଲା। ଆମେ କାଁ କରୁଛେ, ପୁରା କମ୍ପ୍ଲିଟ କାହାଣୀଟା କହିଦଉଛୁ। କିନ୍ତୁ କାହାଣୀର ଟ୍ରିକଟା ହଉଛେ କି ଆମେ ଏନ୍ତା ଜାଗାରେ କାହାଣୀ ଗୁଟେକେ ସାରମା, ଯେନ୍ତା ଯେ ପଢୁଥିବା ଲୋକ ସେ ଭାବୁଥିବା ମନେ ମନେ କି କାଣା ହେଲା ରେ, ଆଗକେ କାଣା ହେଲା ହେଇଥିବା ଗା, ସେଟା କେନ୍ତା କରିଥିବେ ଗା, ସେ କେନ୍ତା ହଉଥିବା ଗା। ଏନ୍ତା ଗୁଟେ ଜାଗାରେ ଆମେ ଛାଡିଦେଲେ ଆମର୍ କଥାନି ଯେ ପଢୁଛେ ସେ କାଁ କରବା, ଘରେ ସେ କଥା ଭାବବା ଆଉ ଘରେ ଥମ୍ ହେଇକରି ସେ ବସବା। ଆଉ କିନ୍ତୁ ଆମେ କାହାଣୀଟା ଯଦି କମ୍ପ୍ଲିଟ କାହାଣୀ କହିଦେଲା, ସେ ଜାଗାରେ ଆଉ କାଣା ହୁଏ, ତାକର୍ ମନର୍ ଯେନ୍ ଜିଜ୍ଞାସା ଥିସି ସେଟା ଲିଭି ଯାଏସି, ଆଉ ସେମାନେ ଆମର୍ କାହାଣୀଟାକେ ଆଗକେ ମନେ ନାଇଁ ରଖନ୍, ସେଟାକେ ପ୍ରାୟ ଭୁଲି ଯାଏସନ୍ ସମସ୍ତେ। ତ ଇ ଜିନିଷଟା ଗୁଟେ ରହୁଛେ। ଆଉ କାହାଣୀ କହବାରଟା ଗୁଟେ ଅଲଗା ଶୈଳୀ ଏ, ଲେଖବାରଟା ଗୁଟେ ଅଲଗା ଏ, କିନ୍ତୁ ସବର କିଛି ନା କିଛି ଏମିତି ଖାସ୍ ଜିନିଷ ମାନେ ଥିସି। ଯେତେବେଲେ ଆମେ ଗପ ଗଢୁଛୁ, ଜଣେ ଗପ ଗଢବା କେନ୍ତା କରି, ଫାର୍ଷ୍ଟ ତ ଭାବବା କି ମୁଇଁ କାହାଣୀ ଲେଖମି, କାଣା କାହାଣୀ ଲେଖମି, ଆଗ ଚିନ୍ତା କରବା। ଆମେ ମନେ ମନେ ଗୁଟେ ଫ୍ରେମ ଗୁଟେ ତିଆରି କରୁଛୁ କି ନା, ଇନରୁ ଆରମ୍ଭ କରମି, ଏନ୍ତା ଏନ୍ତା ହେବା କାହାଣୀ ନୁ, ଇଏ ଇଏ ଚରିତ୍ର ରହେବେ, ଆଉ ସେମାନେ ଆଗକେ ଏନ୍ତା ଏନ୍ତା ହେଇକରି ଯିବା, ଲାଷ୍ଟକେ ଇ ଜାଗାନୁ ସାରମି। ଆମେ ଗୁଟେ ଭାବି ଦଉଛୁ ଗୁଟେ ଫ୍ରେମଟେ, ତାପରେ ସେ ଫ୍ରେମ ଭିତରେ ଆମର୍ କାହାଣୀକେ ଆମେ ଲେଖିକରି ସେ ପ୍ୟାଟର୍ନ ଭିତରେ ପକାବାର୍ ଲାଗି ଚେଷ୍ଟା କରୁଛୁ। ଆଉ ଆମେ ସେଟାକେ ସଫଳ ହିସାବେ ଯଦି ସେ ଫ୍ରେମ ଭିତରେ ବସେଇ ପାରଲା ବେଲେ ଆମର୍ କାହାଣୀଟା ବେଶୀ କରି ରୁଚିକର ଲାଗ୍ସି। ଆଉ ଗୁଟେ ବହି ଗୁଟେ ଅଛେ, ଗଳ୍ପ କେନ୍ତା କରି ଲେଖାଯିବା ତାର୍ ଉପରେ ଗୁଟେ ଭଲ୍ ବହି ଗୁଟେ ଲେଖା ହେଇଛେ, ଫେମସ୍ ଟା ଗୁଟେ ଅଛେ, ଷ୍ଟୋରି ୱାଟ ବୋଲିକରି। ତାର୍ ଲେଖକ ହଉଛନ୍ ମ୍ୟୁଟ ଡିକ୍ସ ବୋଲିକରି। ସେ ଜାଗାରେ ଏନ୍ତା ଗପ ଲେଖବାର୍ ଲାଗି କିମ୍ବା ଗପ କହବାର୍ ଲାଗି କେନ୍ତେ ଗୁଟେ ଭଲ୍ ଟପିକ ହେଇପାରବା କି କାଣା ଭଲ୍ କରିପାରମା, ତାର୍ ଉପରେ ବହୁତ କିଛି କହିଛନ୍। ଇଟା ବି ଯେ ଚାହେବେ କିନି ପାରବେ, ଏ ବହିଟା ବହୁତ ହେଲ୍ପଫୁଲ ଏ, ଯେନ୍ ମାନେ କାହାଣୀ ଲେଖୁଛନ୍, କାହାଣୀକାର ମାନକର୍ ଲାଗି। ଆଉ କାହାରି କିଛି ଯଦି ପ୍ରଶ୍ନ ଅଛେ, ମତେ ମେସେଜ କରି କରି ଇଏ କଲେ ମୁଇଁ ତାର୍ ଉପରେ ଆଲୋଚନା ବି କରିପାରମି। ନାଇଁ ତ ମୁଇଁ ନେକ୍ସଟ କାହାଣୀ ଗୁଡିକୁ ସମାଲୋଚନା କରିଦଉଛେ, ଆଜିକା ଯେନ୍ଟା ପଢା ହେଇଛେ। ମିନତୀ ଦାସ ଯେନ୍ କଥାନୀଟା ଲେଖଲେ, କଥାନୀ ନୂଆଖାଇ। ତ ଆମର୍ ଭାଷାଟା, ଆମର୍ ସମ୍ବଲପୁରୀ ଭାଷାଟା ହଉଛେ ଲୋକ ଭାଷା। ତ ତ ଆମର୍ ଲୋକ୍ ଭାଷାରେ ଆମର୍ ସଂସ୍କୃତି, ଆମର୍ ପରମ୍ପରାର ଝଲକ ତ ନିହାତି ରହେବା, ଯେନ୍ଟା ସେ ବଢିଆ ପ୍ରୟୋଗ କରୁଛନ୍ କି ଆମର୍ ଗୁଟେ ପର୍ବାନୀ ହେଲା ନୂଆଖାଇ, ତାର୍ ଉପରେ ସେ ଲେଖିଛନ୍। ଆଉ ଆମର୍ ନୂଆଖାଇ ସଂସ୍କୃତି ଅଛେ, ଆମର୍ ନୂଆଖାଇ ଏନ୍ତା ଜିନିଷ୍ ଏ ଯେ, କହେସନ୍ ଯେତେ ଯାହା ମନରେ ଭେଦଭାବ ଥିଲା ବେଲକେ ନୂଆଖାଇ ଟାଇମରେ ଆସିକରି ସେ ଜିନିଷଟା କାଣା ହେସି ନା ଲିଭି ଯାଏସି, ସେ ବିବାଦଟା ଲିଭି ଯାଏସି। ତ ସେ ଯୌଥ ପରିବାରର ଭାଙ୍ଗି ଯାଇଥିବା ଗୁଟେ ଯୌଥ ପରିବାରକେ ସମ୍ପର୍କ ଜୁଡ଼ବାର୍ ଲାଗି ସମ୍ପର୍କ ମୂଲ୍ୟବୋଧକେ ସେ ବଢିଆ ହିସାବେ ରଖିଥିଲେ ତାକର୍ କଥାନୀରେ। ଆଉ ତାକର୍ କଥାନୀର ଇଟା ସବୁଠାରୁ ବଢିଆ ଲାଗଲା କି ତାକର୍ ରିଡିଂ ଷ୍ଟାଇଲଟା ଯେନ୍ଟା ଥିଲା, ତାକର୍ କଥାନୀ ପଢବାରଟା, ସେଟା ବହୁତ ନ୍ୟାଚୁରାଲ ଲାଗୁଥିଲା ଆଉ ବହୁତ ସୁନ୍ଦର ଲାଗୁଥିଲା। ତାପରେ ଭବାନୀ ଶଙ୍କର ମେହେର ଆଜ୍ଞା ଯେନ୍ ଗପଟା ପଢଲେ, ସେ ଗପଟା ତାକର୍ ନିଜର ଜୀବନ ଶୈଳୀ, ବୋଧେ ତାକର୍ ନିଜର ଅନୁଭୂତିର କିଛି କାହାଣୀ ଆମକୁ ଶୁଣାଲେ ସେ। ତ ସେ ସେଟାକେ ଶୁଣାଲେ ମୋ ଶୈଳୀରେ, ମୁଁ ଗୁଟେ କଥାନୀ କହବାର ଶୈଳୀରେ ଗୁଟେ ଫେମସ ଶୈଳୀ ଏ, ପ୍ରାୟ ଲୋକ୍ ପ୍ରୟୋଗ କରସନ୍ ସେ ଜିନିଷଟା। ଆଉ ଖାସ କରି ଯେନ୍ ମାନେ ନୂଆ ନୂଆ ଲେଖୁଥିସନ୍, ସେ ଶୈଳୀରେ ବେଶୀ ନିଜକେ କମ୍ଫର୍ଟେବଲ ଫିଲ୍ କରସନ୍ କି ସେ ଜାଗାରେ କହେଲା ବେଲେ ଯେତେବେଲେ ଆମେ ପ୍ରଥମ ପୁରୁଷରେ ଲେଖୁଛୁ, ମୁଁ ବୋଲିକରି କହିକରି ଯେତେବେଲେ ଆମେ ଆମର୍ କାହାଣୀ ଶୁନଉଛୁ, ସେଟା ଗୁଟେ ବହୁତ ସୁନ୍ଦର ଅସି। ସେ ଶୈଳୀରେ ଲେଖିଛନ୍ ସେଟାକେ। ଆଉ ସେ ତାକର୍ କାହାଣୀରେ ଗୁଟେ ମିଥ୍ ଗୁଟେର ବି ପ୍ରୟୋଗ କରିଛନ୍, ପୌରାଣିକ କଥା ଯେନ୍ଟା ଅଛେ, ରାମାୟଣ ଉପରକେ ନେଇଛନ୍। ଆଉ ତାର୍ ସାଙ୍ଗେ ସେ ଆଉ ଗୁଟେ କଥା ଲେଖିଛନ୍, ଜେଣ୍ଡର ଇକ୍ୱାଲିଟି ଯେନ୍ଟା ଅଛେ, ସରି, ଆମର, ସରି, ଆକ୍ଚୁଆଲି ଯେନ୍ଟା ଆମର ବିଭିନ୍ନ ବୃତ୍ତି ଅଛେ, ତାର୍ ଭିତରେ କେନ୍ତେ କରି ସମାନତା ଅଛେ ଆମର, ତାର୍ ମାନେ ଜାତି ଭେଦ ଭିତରେ, ସେଥିର୍ କଥା ସେ ଲେଖିଛନ୍ ଯେ କେନ୍ସି ଜାତି ଛୋଟ ନୁହେଁ, ବଡ ନୁହେଁ। ସେ ଦେଖେଇଛନ୍ କି ତାର ଯେନ୍ ଚାର୍ ଖଣ୍ଡ ସୂତା ଅଛେ, ସୂତାକେ କିଏ କାଣା କଲା, ଗୁଟେ ଲୋକକୁ ଦେଖାବାର୍ ଲାଗି ସେଟାକେ ପଇତା ହିସାବେ ୟୁଜ କଲା। କିନ୍ତୁ ଆମେ ଯାହାକୁ ଛୋଟ ଜାତି କହୁଛୁ, ସେନ୍ତା କିଛି ଜାତି କାଁ କରୁଛନ୍ ସେଟାକେ ନା, ତାହାକେ ସେମାନେ ମାଧ୍ୟମ କରି କରି ନିଜର ବ୍ୟବସାୟ କରିପାରୁଛନ୍, ଯେନ୍ଟା ଗୁଟେ ଆମର ବହୁତ ବଢିଆ ମେସେଜ ଯାଉଛେ ଆମର ସମାଜର ଲାଗି। ଆଉ ତାର୍ ସାଙ୍ଗେ ସେ ଆଉ ଗୁଟେ ବଢିଆ ମେସେଜ ଗୁଟେ ରହିଛେ ତାକର କାହାଣୀ ଯେ ପାଠ ପଢା ଉପରେ ଗୁଟେ ମେସେଜଟେ ରହିଛେ କି ପାଠ ପଢଲେ ଆମେ ସ୍ମାର୍ଟ ହେସୁଁ। ଦେଖ, କେନ୍ତା ବି ଗୁଟେ ପରିସ୍ଥିତି ହେଲେ ଆମେ ତାହାକେ କେତେ ସୁନ୍ଦର ହିସାବେ ହ୍ୟାଣ୍ଡେଲ କରିପାରସୁଁ, ସେ ଜିନିଷଟା ସେ ତାକର କାହାଣୀରେ ଆପେ ଆପେ ପଲେଇ ଆସିଛେ ବୋଧେ, ସେ ସେଟାକେ ରଖବାର୍ ଲାଗି ନାଇଁ ଚାହିଁଲେ ବି। ଇଟା ହଉଛେ ଗପର ଖାସିୟତ କି ଆମେ ଗୁଟେ ଜିନିଷ ନାଇଁ ଦେଖାବାର୍ ଲାଗି ଚାହୁଁଥାଉଁ ବି ଆଉ ବହୁତ କିସମର ଭଲ୍ ଜିନିଷ ସେଥିରେ ପଲେଇ ଆଏସି। ଆଉ ନେରେଟର, କାହାଣୀର ଯେ ନେରେଟର ଅଛନ୍, ତାକର ବ୍ୟକ୍ତିତ୍ୱଟା ଟିକେ ବେଶୀ ଝଲକୁଛେ, ଯେନ୍ଟା କାହାଣୀ ଲେଖଲା ବେଲେ ଯେନ୍ଟା ନାଇଁ ହେବାର୍ କଥା କି ଆମେ କାହାଣୀ ଲେଖଲା ବେଲେ ଆମେ ଦୁସରା କଥା ଆରୋପିତ କରମା ନେ କି ନେରେଟର ଯିଏ ତାର ବ୍ୟକ୍ତିତ୍ୱ, ତାର ଚାଲାକିଟା ବେଶୀ ଉଭରି କରି ଆଏବା। ତ ସେ ଜିନିଷଟାକେ ଆଗକେ ଧ୍ୟାନ ଦେବେ। ଆଉ ନେକ୍ସଟ ଗପଟା ଥିଲା ପିଙ୍କୁ ରଣବିଦାଙ୍କର ଗପ ଥିଲା ମୁନୁଷପନ୍। ଇଟା ଗୁଟେ ସମ୍ପୂର୍ଣ୍ଣ ଦଲିତ କାହାଣୀ ଥିଲା। ଯେନ୍ତି ଦଲିତ କାହାଣୀର ଆମର ଭାରତୀୟ ସାହିତ୍ୟରେ ଇତିହାସ ତ ଲମ୍ବା ରହିଛେ। ଓମ୍ ପ୍ରକାଶ ବାଲ୍ମୀକି ଏମାନଙ୍କର ଗପ ଯେନ୍ ପ୍ରକାର ଶୈଳୀରେ ଅଛି, ତାକରଟା ବି ବିଲକୁଲ ହେଇ ପ୍ରକାରେ ଥିଲା। ଆଉ ଖାସ କରିକି ତାକର ଗପ ଲେଖବାର ଶୈଳୀଟା ବହୁତ ପାଚିଲା ଲାଗୁଥିଲା, ନାଇଁ କି ନୂଆ ନୂଆ ଲେଖଲା ବାଗି କଞ୍ଚା ଟାଇପର କଞ୍ଚାପନ ନାଇଁ ଥାଇ, ଆଉ ବହୁତ ବଢିଆ ହିସାବେ ସେ ପ୍ରେଜେଣ୍ଟ କରିଥିଲେ। ଯେ ଶବ୍ଦ ଗୁଡାକ ରଖିଥିଲେ, ଧ୍ୱନିବାଚକ ଶବ୍ଦ ପ୍ରୟୋଗ କରିଥିଲେ, ଦୃଶ୍ୟବାଚକ ଶବ୍ଦ ପ୍ରୟୋଗ କରିଥିଲେ, ଯେନ୍ଥିରେ ଆମକୁ ମାନେ କାହାଣୀଟା ଆମର ଆଖି ସାମ୍ନାରେ ପୁରା ଝଲସି ଗଲା ଟାଇପର ଲାଗୁଥିଲା। ତାପରେ ଆଞ୍ଚଲିକ ଶବ୍ଦର ବହୁତ ସୁନ୍ଦର ପ୍ରୟୋଗ କରିଥିଲେ ସେ। ଏନ୍ତେ କି ଆମର ଲୋକ ସଂସ୍କୃତିରେ ଯେନ୍ତା ରହେବା, ଆମର ସମ୍ବଲପୁରୀରେ ଗାଲିଟା ବି ଗୋଟେ ଆମର ଲୋକ ସଂସ୍କୃତି ଭିତରେ ଆସୁଛି, ଯେନ୍ତା କି ବହୁତ ଲୋକ କଥାନୀରେ ପ୍ରୟୋଗ କରବାର୍ ଲାଗି ସେଟାକେ ସଂକୋଚ କରସନ୍, କିନ୍ତୁ ସେଟା ହଉଛି ଆମର ସଂସ୍କୃତି, ଆମର ଗପରେ ସେ ଜିନିଷଟା ନ୍ୟାଚୁରାଲି ଆସବା, ତ ସେ ସେଟା ବି ପ୍ରୟୋଗ କରୁଛନ୍, ଯେନ୍ଥିର୍ ଲାଗି ବହୁତ ନ୍ୟାଚୁରାଲ ଲାଗୁଥିଲା କାହାଣୀଟା। ଆଉ ବହୁତ ସୁନ୍ଦର ସୁନ୍ଦର ଧାଡ଼ି ଗୁଡାକ ବି ସେ ପ୍ରୟୋଗ କରିଥିଲେ, ଯେନ୍ତା ଲେଖିଥିଲେ, ହୁରୁଦ୍ କୁନେ ଯେନ୍ କଥା ଡୁବକୁଥିସି, ଶବଦ ଭାପ୍ ହେଇକରି ତୁଣାରେ ଫିଟି ଆସି, ଏ ଟାଇପର ଲେଖିଥିଲେ। ସେ ଧାଡ଼ି ଗୁଡାକ ବି ସୁନ୍ଦର ଲାଗୁଥିଲା। ତାପରେ ଫିଲୋସଫି ବି ଦେଇଥିଲେ ସେ କି ଜିଇବାର ଥିଲେ ମରଣ ଡରବା ଆଉ ମରବାର ଥିଲେ ମରଣ ଯେନ୍ତେ କରି ହେଲେ ମାରି ଆଏବା, ଏଇ ଟାଇପର ସେ କହିଥିଲେ। ବଢିଆ ଲେଖିଥିଲେ ତାଙ୍କର ଗପଟା। ଆଉ କିନ୍ତୁ ସେ ଯେନ୍ ଟପିକରେ ଲେଖିଥିଲେ, ସେଇ ଟପିକରେ ବହୁତ କାହାଣୀ ଲେଖା ହେଇଛେ। ଯେହେତୁ ଆମର ସମାଜରେ ଉଚ୍ଚ ନୀଚର ଭେଦଟା ରହିଛେ ମୂଲରୁ, ଏନ୍ତା ନୁହେଁ କି ଇଟା ସରିଗଲାନ, ଏବେ ବି ବହୁତ ଗାଁରେ ଚାଲିଛେ। କିନ୍ତୁ ତାର ଉପରେ କାହାନୀ ବି ବହୁତ ଲେଖା ଯାଇଛେ। ଆର୍ ସେ ଯେହେତୁ ଏତେ ପରିପକ୍ୱ କାହାନୀ ଲେଖୁଛନ୍, ମୁଇଁ ଆଶା କରମି କି ସେ ନେକ୍ସଟ ଟାଇମରେ ଟପିକଟା ବି ଗୁଟେ ହେନ୍ତା ୟୁନିକ୍ ଟପିକ ଗୁଟେ ବି ଚୁଜ୍ କରବେ, ଯେନ୍ଥିରେ ତାକର କାହାନୀ ବେଶୀ ସୁନ୍ଦର ଲାଗବା। ତାକର ଶୈଳୀ ତ ସୁନ୍ଦର ଅଛି, ଟପିକ ବି ସୁନ୍ଦର ରହେଲେ ବହୁତ ଆକର୍ଷକ ହେଇପାରବା। ଆଉ ନେକ୍ସଟ କାହାନୀ ପଢିଥିଲେ, ଲିପ୍ସା ବାରିକ ପଢିଥିଲେ, ତାକର କାହାନୀ ଅଛେ ଦରଜ। ଦରଜ କାହାନୀରେ ସେ ଗୁଟେ ଆଦର୍ଶବାଦୀ ଗୁଟେ ଗପ ପଢଲେ କି ଗୁଟେ ଫ୍ୟାମିଲି ରହୁଛେ, ଗୁଟେ ଯୌଥ ପରିବାରରେ କାଣା ଭଲ୍ ଜିନିଷ ରହିଥିସି ଯୌଥ ପରିବାର ରହିବା ଦ୍ୱାରା, ସେ ଜିନିଷଟାକେ ସେ ବୁଝେଇଥିଲେ, ଦେଖେଇଥିଲେ। ଗୁଟେ ମେସେଜ ରହୁଛେ ସମାଜର ଲାଗି, ଗୁଟେ ମାନବୀୟ ମୂଲ୍ୟବୋଧର ଲାଗି, ସାମାଜିକ ସମ୍ପର୍କ ଯେନ୍ଟା ଗାରିମା ଅଛେ ସେଟା। ଗପଟା ଗୁଟେ ବାସ୍ତବଧର୍ମୀ ଲେଖା ଲାଗୁଥିଲା। କାହାଣୀକାର, କିନ୍ତୁ ଏଥିରେ ଗୁଟେ ଜିନିଷଟା ଭୁଲ ରହିଲା, ଯେନ୍ଟା କଥାନୀ ହିସାବେ ମୁଇଁ କହୁଥିଲି ବିଭିନ୍ନ ଜିନିଷ, କି କଥାନିକା ଯିଏ ନିଜେ, ସେ କେବେ ବି ତାର ଆଡୁ କେନ୍ସି ଜିନିଷ ଉପଦେଶ ଆକାରେ ନି କହିପାରେ। ଆଉ ଇ ଗପରେ ପୁରା ଝଲସି ଯାଉଛେ କି ସେ ଉପଦେଶ ଆକାରେ, ତାର ମାନେ ଗୁଟେ ଯୌଥ ପରିବାର ନାଇଁ ଭାଙ୍ଗବାର୍ କଥା, ଆମେ ମାନେ, ଇଟା ଚରିତ୍ର ମାଧ୍ୟମରେ ଯଦି କଥା କୁହାଯାଇପାରେ, ସେଟା ଆଡଜଷ୍ଟ ହେଇଯାଏସି। ସେଟାକେ ବି ବହୁତ ଧ୍ୟାନ ରଖିକରି ଲେଖବାକେ ହେସି, କିନ୍ତୁ ଡାଇରେକ୍ଟ ଯଦି ହେଇଗଲେ ବି ନିଜେ ଯଦି କହାଣୀକାର ଯଦି ସେ ଜିନିଷଟାକେ କହିଦେଲା, ତାହେଲେ ସେ କାହାଣୀଟା ଅସୁନ୍ଦର ବୋଲିକରି ଧରାଯାଏସି। ଆଗକେ ସେ ଜିନିଷଟାକେ ଧ୍ୟାନ ଦେବେ। ବାକି ଗପ ବହୁତ ସୁନ୍ଦର ଥିଲା। ଯେନ୍ତା ପ୍ରେମଚନ୍ଦ ତାକର କାହାଣୀ ଗୁଡ଼ିକରେ ଆଦର୍ଶବାଦିତା ଦେଖେଇଥିଲେ, ତାଙ୍କର ଆଶା ଥିଲା କି ମାନେ, ଏନ୍ତା ଗୁଟେ ଚରିତ୍ର ଦେଖଉଥିଲେ ଯେ ଯଦି କିଛି ଭୁଲ କରିଛେ ତାହେଲେ ସେ ଅନୁତାପ କରୁଛେ ଆଉ ସେ ଆଗକେ ସେଟା ସୁଧରଉଛେ, ସେମିତି ଗୁଟେ ମେସେଜ ସେ ରଖୁଥିଲେ। ସେ ଟାଇପର ତାଙ୍କର ବି କାହାଣୀଟା ବହୁତ ସୁନ୍ଦର ଥିଲା। ନେକ୍ସଟ କାହାଣୀ ଥିଲା ସନ୍ତୋଷିନୀ ନାୟକର କାହାଣୀ ଥିଲା ମନ ମରିଚିକା। ମନ ମରିଚିକା ଗୁଟେ ନାୟକ ଭିତ୍ତିକ କାହାଣୀ। ତାର ମୁଖ୍ୟ ନାୟକ ଯିଏ ଅଛନ୍, ତାଙ୍କର ବ୍ୟକ୍ତିତ୍ୱଟା ଏଥିରେ ବେଶୀ ଝଲସୁଥିଲା। ତାର ସାଙ୍ଗେ ଏଥିରେ ମାର୍କ୍ସବାଦୀ ଯେନ୍ଟା ବିଚାରଧାରା, ସେଇଟା ବି ପ୍ରତିଫଳିତ ଥିଲା କି କାଣା ହଉଛେ, ଯେନ୍ଟା ସରପଞ୍ଚ ଅଛେ, ଯେନ୍ ମାନେ ପୁଞ୍ଜିବାଦୀ ଅଛନ୍, ସେମାନେ କାଣା କରୁଛନ୍, ଯେନ୍ ମାନେ ଗରିବ ଅଛନ୍, ସେମାନେ ତାହାକୁ ଦବଉଛନ୍ ବିଭିନ୍ନ ପ୍ରକାରେ। ଆଉ ସେଥିରେ ସେମାନେ ଶ୍ରେଣୀ ସଂଘର୍ଷ ଯେନ୍ଟା ରହୁଛେ, ସେଟା ରହିଥିଲା। ଆଉ ସେଥିରେ ନାୟକ କାଣା କରିଛେ, ତାର ବିରୁଦ୍ଧରେ ସେ ସ୍ୱର ଉତ୍ତୋଳନ କରୁଛେ, ଯେନ୍ଥିର୍ ଲାଗି ତାକେ ବହୁତ କଷ୍ଟ ସହବାକେ ପଡୁଛେ। ଆଉ ଏଥିରେ ବି ଯେନ୍ତା ମୁଇଁ ଆଗରୁ କହିଥିଲି କି ଆମର ଲୋକ ସଂସ୍କୃତିରେ ମାନେ ଗାଲି, ସପା ଏଇଟା ବି ଗୁଟେ ବ୍ୟବହାର ଜିନିଷ, ସେଟା ବି ସେ ୟୁଜ କରିଥିଲେ ତାଙ୍କର ଲେଖାରେ, ବହୁତ ସୁନ୍ଦର ଲାଗୁଥିଲା। ଆଉ କାହାଣୀର ଲାଷ୍ଟ ଲାଇନଟା ବି ସେ ବହୁତ ସୁନ୍ଦର କରି ଇଏ କରିଥିଲେ। କିନ୍ତୁ ଇ କାହାଣୀର ଗୁଟେ ଜିନିଷଟା ଇଏ ଲାଗଲା କି ନାୟକ ଯିଏ ଅଛନ୍, ସେ ଯେତେବେଳେ ଫିରି ଯାଉଛନ୍ ତ ତାକର ଗୁଟେ ହାତ ନାଇନ, କିନ୍ତୁ କାହାଣୀଟା ସେ ହାତଟା କେନ୍ତେ ହରାଲେ, ସେ ଜିନିଷ ଉପରେ ଦୁଇ ଚାରି ଲାଇନ ଥିଲେ ହୁଏତ ଆହୁରି ଟିକେ ସୁନ୍ଦର ଲାଗିଥିତା। ଏଇଟା ମୋର ମତାମତ। ତାପରେ ନେକ୍ସଟ କାହାଣୀ ଥିଲା ମୋହିନୀ ହୋତାଙ୍କର ଉକିଆ ଜହ୍ନ। ସରି, ବୋଧେ ଯେନ୍ଟା ଆଗରୁ ଯେନ୍ଟା ସମୀକ୍ଷା କଲି ସେଟା ମୋହିନୀ ହୋତାଙ୍କର ଉକିଆ ଜହ୍ନ ଥିଲା, ଆଉ ସନ୍ତୋଷିନୀ ନାଗଙ୍କର ଯେନ୍ ମନ ମରିଚିକା କାହାଣୀ ଥିଲା, ସେ କହିଥିଲେ କି ସେଟା ତାକର ଫାର୍ଷ୍ଟ କାହାଣୀ ବୋଲିକରି। ଫାର୍ଷ୍ଟ କାହାଣୀରେ ବି ସେ ବହୁତ ସୁନ୍ଦର ଲେଖିଛନ୍। ଆଉ ତାକର କାହାଣୀରେ ଥିଲା ଗୁଟେ ପ୍ରେମ ବିରହର କାହାଣୀ ଥିଲା। ନାୟକ ନାୟିକା ଭିତରେ ପ୍ରେମ ହଉଛି ଆଉ ସେଥିରେ ସେ ମନସ୍ତତ୍ୱ କେ ବି ରଖିଥିଲେ ସୁନ୍ଦର କରିକି, କି ସେ ମନସ୍ତତ୍ୱ କାଣା ହଉଛି। ଆଉ ଶେଷରେ କାହାଣୀର ଏଣ୍ଡିଙ୍ଗଟା ଗୁଟେ ବିରହରେ ସରୁଛେ କାହାଣୀଟା। ଦୁଇ ଜଣଙ୍କ ବିଛିଡ଼ବାକେ ପଡୁଛେ ଆଉ ବହୁତ ଲମ୍ବା ସମୟ ପରେ ଦୁଇ ଜଣ ଭେଟ କରୁଛନ୍। ତ ସେ ଜାଗାରେ କହେସନ୍ ନା କି ଦୁନିଆରେ ସବୁ ଜିନିଷ ପୁରୁଣା ହେଇଯାଏସି, ଖାଲି ଦୁଇଟା ଜିନିଷ ପୁରୁଣା ନାଇଁ ହୁଏ, ଗୁଟେ ହଉଛେ ପ୍ୟାର ଆଉ ଗୁଟେ ହଉଛେ ଭକ୍ତିଟା। ତ ପ୍ୟାର ଗୁଟେ ଏନ୍ତା ଜିନିଷ, ପ୍ୟାର ଉପରେ ବହୁତ କାହାଣୀ ଲେଖା ହେଇଛେ ଏଇ ଟପିକ ଉପରେ ବି, କିନ୍ତୁ ପ୍ୟାରର କାହାଣୀଟା ସବୁବେଲେ ହିଁ ଭଲ ଲାଗ୍ସି, କାଁ କରି ବେଲେ ପ୍ୟାରଟା କେବେ ବି ପୁରୁଣା ନାଇଁ ହୁଏ। ଆଉ ଲାଷ୍ଟକେ ଆମର ସୁଧାଂଶୁ ସାର୍ ଯେନ୍ ଗପଟା ପଢିଥିଲେ, ଝିର୍ ଲାଗି ଘର ଗୁଟେ, ତାର ଶୀର୍ଷକ ନାଁଟା ବହୁତ ସୁନ୍ଦର ଲାଗୁଛେ। ଆଉ ତାକର କାହାନୀରେ ରହିଛେ, ମୃତ୍ୟୁ ଚେତନା ରହିଛେ। ଆଉ ସେ ଯେନ୍ କାହାନୀଟା ସଂଗ୍ରହ କରିଛନ୍, ଗୁଟେ ବହୁତ ସୁନ୍ଦର କାହାନୀଟେ, ଖାସ କରିକି ମତେ ବହୁତ ପ୍ରଭାବିତ କଲା ସେ କାହାନୀଟା। ଏତେ ସୁନ୍ଦର ଗୁଟେ କାହାନୀ, କାଁ କରି ବୋଇଲେ ଗୁଟେ ରିଏଲ ଷ୍ଟୋରି ଗୁଟେ। ଆଉ ଯେନ୍ ବୁକ୍ କଥା ମୁଇଁ କହୁଥିଲି, ଷ୍ଟୋରି ୱର୍ଥରେ, ସେଥିରେ ଗୁଟେ ଟ୍ରିକ୍ ଦିଆହେଇଛେ କି ଆମେ ଗପ ଲେଖଲା ବେଲେ, ଗପ ଲେଖବାର ଉପରେ ତ ନାଇଁ କହିଛେ, ସେ ଗପ ସୁନାନୀ ଯେନ୍ ମାନେ ସୁନାସନ୍, ଷ୍ଟୋରି ଟେଲର, ତ ସେମାନଙ୍କର ଲାଗି ଗୁଟେ ମେନ୍ ପଏଣ୍ଟ ହଉଛେ କାହାନୀ କହେଲା ବେଲେ ଏନ୍ତା କିଛି ଜିନିଷ କହେମା ଯେନ୍ଥିର୍ ଲାଗି ଲୋକର ଆକର୍ଷକ ଆହୁରି ବଢିଯିବା କି ଗପରେ କାଣା ନୂଆ ଅଛେ, ତାର ମାନେ ରୁଚି ବଢିଯିବା ଶୁନବାର ଲାଗି। ତ ସେ ଆଗରୁ ଆମେ ଶୁନୁଛୁ କି ଏଟା ଗୁଟେ ଚୀନ ଦେଶର ଗୁଟେ କାହାନୀଟିଏ, ବେଲେ ଆମର୍ ସଂସ୍କୃତି, ଆମର୍ କାଣା ଘଟୁଛେ ଆମର୍ ଦେଶେ ଆମେ ଜାନିଛୁ। ଗୁଟେ ନୂଆ ସଂସ୍କୃତି ଆମେ ଯେତେବେଲେ ନାଇଁ ଜାନିଥାଉ ଆଉ ଆମେ ଶୁନୁଛୁ କି ଏଟା ଗୁଟେ ଚୀନ ଦେଶର କାହାନୀ, ଏନ୍ତି ଗୁଟେ ବହୁତ ଆଗ୍ରହ ବଢି ଯାଉଛେ ଆମର ଶୁନବାର ଲାଗି ସେ ଜିନିଷଟାକେ। ଆଉ ସେ କାହାନୀ ଯେନ୍ ଥିଲା ବି ଗୁଟେ ମୃତ୍ୟୁ ଚେତନା ଉପରେ ଥିଲା, ସେଟା ଗୁଟେ ଗମ୍ଭୀର ଟପିକ ଗୁଟେ, ରିସେଣ୍ଟଲି ଇ ଟପିକ ଉପରେ ଲେଖା ବି ବହୁତ ଚାଲିଛେ। ଏନ୍ତି କି ମୁଇଁ ନିଜେ ବି ଗୁଟେ ଉପନ୍ୟାସ ସେଇ ଟପିକ ଉପରେ ଲେଖୁଥିଲି, ଅଧା କରିକି ଛାଡିଛେ। ତ ଗୁଟେ ଆଦିବାସୀ ସମ୍ପ୍ରଦାୟ ଅଛନ୍, ସେମାନେ କାଁ କରସନ୍, ଆମରଟା କାଁ ହେସି, ଯେତେବେଲେ କେହି ମରି ଯାଏସନ୍, ତ ସେ ଟାଇମରେ ଆମେ ଦୁଃଖ ପ୍ରକାଶ କରସୁଁ। ଯେତେବେଲେ ଛୁଆ କେହି ଜନମ ହେସି, ଆମେ ଖୁସ୍ ହେସୁଁ, ଗୁଟେ ନୂଆ ଜୀବନ ଆସଲା ବୋଲିକରି ମିଠା ବାଣ୍ଟିସୁଁ, ଇଏ କରସୁଁ। କିନ୍ତୁ ସେ ସମ୍ପ୍ରଦାୟ ବାଲେ ଉଲ୍ଟା କରସନ୍। ସେମାନେ କାଣା କରବେ, କିଏ ଗୁଟେ ଯଦି ମରିଗଲା ବେଲେ ସେମାନେ ଖୁସ୍ ହେବେ, ବଜା ଗଜା ବଜାବେ, ନାଚବେ। ଆଉ ଯଦି କିଏ ଗୁଟେ ଛୁଆ ଗୁଟେ ଯଦି ମରିଯିବା, ସରି, ଛୁଆ ବୋଲଛେ, କିଏ କେନ୍ସି ବି ବ୍ୟକ୍ତି ଯେତେବେଲେ ମରିଯିବା ଖୁସ୍ ହେବେ, ଯେତେବେଲେ ଛୁଆ ଗୁଟେ ଜନମ ହେବା ନୂଆ କରି କରି ବେଲେ ସେତେବେଲେ ସେମାନେ କାନ୍ଦସନ୍। ଏନ୍ତା କାଁ କରି କରସନ୍? ଇଥିର୍ ପଛେ ବି ରହିଛେ ଗୁଟେ ମୃତ୍ୟୁ ଚେତନା ରହିଛେ କି ଗୁଟେ ନୂଆ ମନୁଷ ଗୁଟେ ଏଲା, ତାହାକେ ଇହାଚିନି ଜୀବନ ସଂଘର୍ଷ କରବାକେ ପଡବା, ବଞ୍ଚିବାର ଲାଗି ବହୁତ କଷ୍ଟ ତାହାକେ ସହବାକେ ପଡବା। ଆଉ ଜଣେ ମରିଗଲେ କାଁ ଲାଗି ଖୁସ୍ ହେସନ୍ କି ସେ ମୁକ୍ତି ପାଇଗଲା, ଯେତେ କଷ୍ଟ ଥିଲା ଜୀବନର ସେଥିରୁ ମୁକ୍ତି ପାଇଗଲା, ସେମିତି ତାକର ଗୁଟେ ବିଚାର ରହିଛେ। ତ ହେନ୍ତା ମୃତ୍ୟୁ ଗୁଟେ ଏନ୍ତା ଜିନିଷ କହେସନ୍, ମୃତ୍ୟୁ ସବୁଠାରୁ ବଡ ସତ୍ୟ ଏ ବୋଲିକି। ତ ଯେତେବେଲେ ସତ୍ୟ ଜିନିଷଟା ରହୁଛେ, ତାହାକେ ବିଭିନ୍ନ ଉପଲବ୍ଧି ଅନୁସାରେ ବିଭିନ୍ନ ଲୋକ ଇଏ କରୁଛନ୍। ତ ଇ କାହାନୀରେ, ଝିର୍ ଲାଗି ଘରଟେର କାହାନୀରେ ଯେ ନାୟକ ଅଛନ୍, ଛୁଆର ବାପାଟା, ସିଏ କାଣା କରୁଛନ୍, ସିଏ ଦେଖୁଛନ୍ କି ମୃତ୍ୟୁଟା ତ ନିହାତି ଆସବା, କିନ୍ତୁ ମୃତ୍ୟୁ ଯଦି ଆସବା, ତାହାକେ କାଁ କରି ସହଜ ହିସାବେ ଗ୍ରହଣ ନାଇଁ କର୍ମା, ଯଦି ଆମେ ତାହାକେ ନାଇଁ ଅଲଗେଇ ପାରୁଛୁଁ, ତାର କିଛି ସମାଧାନ ନାଇଁ ବାହାରୁଛି। ଆଉ ସେ ଝିକେ ଗୁଟେ, ତାର୍ ଲାଗି ଗୁଟେ ସମାଧି ଯେନ୍ ଜାଗାରେ ଦିଆଯିବା କୁଡ଼ି କରି, ସେ ଜାଗାରେ ଝି ସାଙ୍ଗେ ଖେଲୁଛନ୍, ବୁଲୁଛନ୍ କି କାଁ କରିକି ସେ ଜିନିଷଟା ଆଉ ଅସାଧାରଣ ନାଇଁ ଲାଗୁ, ଆଉ ସେଟା କଷ୍ଟ ନାଇଁ ଦଉ, ସେଟା ଗୁଟେ ମାମୁଲି କଥା ହେଇଯାଉଛି। ଏଟା ଗୁଟେ ରୋଚକ ଟପିକ ଗୁଟେ ଥିଲା, ଆଉ କାହାଣୀଟା ବହୁତ ରୋଚକ ବି ଲାଗିଥିଲା। ତ ଏତ୍କି ମୋର୍ ସମୀକ୍ଷା ରହେବା। ଆଉ କିଛି ଗପ ଉପରେ ଡାଉଟ ଥିଲେ କ୍ୱେଶ୍ଚନ କରିପାରିବେ, ନା ତ ରଖମା ଆଉ। ଜିନା ମ୍ୟାଡାମ, ମୁଇଁ ଗୁଟେ କ୍ୱେଶ୍ଚିନ୍ ପଚରାମି। ନିହାତି ମ୍ୟାଡାମ, ପଚର। ହଁ। ଯେ ଆମେ ଗପରେ ମ୍ୟାକ୍ସିମମ୍ କେତେଟା କ୍ୟାରେକ୍ଟର ନେଇ ପାରମା, ସବୁଥିରୁ ବେଶୀ କେତେ ରହିପାରବା, ଆଉ ସବୁଥିରୁ କମ୍ କେତେ ରହେବା? ଇଟା ରହୁଛେ କି ଗପ ଆଉ ଉପନ୍ୟାସ ଭିତରେ ଡିଫରେନ୍ସ କାଣା କହିଲେ, ଗପ ଆମକୁ ଛୋଟ ସାଇଜରେ ଲେଖବାର ଅଛି, ଗୁଟେ ଟପିକରେ ଲେଖବାର ଅଛି। ଉପନ୍ୟାସରେ କାଣା ହେସି, ସିରିଏଲ ମାନଙ୍କୁ ବି ଦେଖିଥିବେ, ଯଦି ଉପନ୍ୟାସରେ ନୋଟିସ ନାଇଁ କରୁଥିବେ, ସିରିଏଲରେ ଦେଖିଥିବେ, ଇଆଡ଼େ ଦେଖୁଥିବେ ଗୁଟେ କ୍ୟାରେକ୍ଟର ଥିବା, ତାକର ଗୁଟେ କାହାନୀ ଚାଲିଥିବା, ଆଉ ଗୁଟେ ଘର କି ତା ଗୁଟେ ରିଲେଟିଭର ସାଙ୍ଗର ଆଉ ଗୁଟେ କାହାନୀ ଚାଲିଥିବା, ଏମିତି ଚାରି ପାଞ୍ଚଟା କାହାନୀ ଏକେ ସାଙ୍ଗେ ଚାଲିଥିସି, ଆଉ ଲାଷ୍ଟକେ ସେ ସବୁ କାହାନୀ ମିଶି ଯାଏସି ଉପନ୍ୟାସରେ। ତ ଅନେକ ଗୁଡାଏ କାହାନୀ ଯେନ୍ ଚାଲିସି, ଗପରଟା ହେଲା କି ଗୁଟେ କାହାନୀ ରହବା, ଆଉ ଗୁଟେ କାହାନୀ ରହବା, ଛୋଟ ଫ୍ରେମ ରହବା। ଛୋଟ ବେଲେ ବି କାହାନୀର ତ ଆମର ବିଭିନ୍ନ ସାଇଜ ରହୁଛେ, ଅଣୁଗପ ରହୁଛେ, ଟିକେ କ୍ଷୁଦ୍ର ଗଳ୍ପ ରହୁଛେ, ଏନ୍ତା ରହୁଛେ, ଫେର୍ ବି ତାର ଗୁଟେ ୱାର୍ଡ ଲିମିଟ ରହୁଛେ। ଆଉ ଆପଣ ଯେନ୍ତା କହିଲେ କି ଚରିତ୍ର, ସେଟା ବି ଗୁଟେ ମେନ୍ କଥା ମେନସନ ଅଛେ ଗପର ଲାଗି କି ଆମେ ଯେତେବେଲେ ଗପ ଚରିତ୍ର ରଖମା, ସେତେବେଲେ ଆମେ କମ୍ ଚରିତ୍ରକେ ନେଇକରି ଲେଖମା। ଉପନ୍ୟାସରେ କାଣା ବହୁତ ବହୁତ ଚରିତ୍ର ଆଏସନ୍, ବହୁତ କାହାନୀ ଥିବା, ବହୁତ ଗୁଡାଏ ଚରିତ୍ର ଥିବେ। ଗଳ୍ପରେ ଆମେ ଲିମିଟ କର୍ମା, ସେଟା ହେନ୍ତେ କିଛି ଫିକ୍ସ ନାଇନ କି ଏତେ ହିଁ ରହିବେ କି ସେତେ ହିଁ ରହିବେ ବୋଲିକି, କିନ୍ତୁ ଆମକୁ ଭାବି କରି ଚାଲବାକେ ହେବା କି ଆମକୁ ବେଶୀ ନେବାର ନାଇନ, ଆମେ କମ୍ ଭିତରେ ହିଁ କ୍ୟାରେକ୍ଟର ସୀମିତ କର୍ମା। ଯେତେ ଆବଶ୍ୟକ ନାଇଁ ପଡୁଛେ ଯେନ୍ କ୍ୟାରେକ୍ଟର, ଆମେ ସେ କ୍ୟାରେକ୍ଟରକେ ନାଇଁ ଆନୁ, ଯେତେ କମ୍ କ୍ୟାରେକ୍ଟରରେ ଆମେ ତାକୁ କରିପାରମା, ପ୍ରେଜେଣ୍ଟ କରିପାରମା, ସେଥିରେ କର୍ମା ସେଟା। ଆଚ୍ଛା, ଆଉ ଗୁଟେ ପ୍ରଶ୍ନ ହଉଛେ, ଆଜିକାଲି ଯେନ୍ ଅଣୁଗପ, ପରମାଣୁ ଗପ ଏସବୁ ଲେଖୁଛନ୍, ପ୍ରକୃତରେ ସେଥିରେ ଗପର ଭାବଟା ସମ୍ପୂର୍ଣ୍ଣ ଭାବେ ପ୍ରକାଶ ହେଇପାରୁଛେ କେଁ? ସେଥିରେ ଯେନ୍ ମାନେ ଅତି ପରମାଣୁ ଗପ ବୋଲୁଛନ୍, ଧାଡ଼େ ଦୁଇ ଧାଡ଼ି ହଉଛେ, ଅଣୁ ଗପ ବି ଚାରି ଛଅ ଧାଡ଼ି। ସେଥିରେ ଗୁଟେ ବୃହତ୍, ମାନେ ଗୁଟେ ଗପଟେ, ଲମ୍ବା ଗପଟେ ଯେତ୍କି ବୃହତ୍ ଭାବନାକେ ଆମେ ପ୍ରକାଶ କରୁଛୁଁ, ସେନ୍ତା ଗୁଟେ ବଡ଼ଟେ ଚେତନାକେ ନେଇକି ହେନ୍ତା ଗପ ଲେଖବାଟା ଠିକ୍ ହେ କେଁ? ସେଟା କେତେ ଦୂର ତାର ମାନେ ସ୍ୱାଗତ ଯୋଗ୍ୟ ବୋଲେ ଆମେ ତ ସ୍ୱାଗତ କରୁଛୁଁ। ଆମେ ତାକୁ କେନ୍ତା ଏକ୍ସେପ୍ଟ କର୍ମା ସେଟାକେ? ହଁ, ରହେଲା କି ଆପଣ ଯେନ୍ତା କହିଲେ କି ବଡ଼ ଫ୍ରେମ ଯେତେବେଲେ ବି ଯେନ୍ସି ବି ଜିନିଷ୍ ଦେଖିଥିବେ, ବେଶୀ କରି କ୍ଲାସିକ ହେସି, ଯେତେବେଲେ ବଡ଼ ଆକାରରେ ଲେଖାଯାଏସି ସେଗୁଡାକ ହିଁ କ୍ଲାସିକ ଥିସି, ବେଶୀ କରି ଉପନ୍ୟାସ। ସେଥିର୍ ଲାଗି ଆମେ କହୁଛେ କି ଆମର ସମ୍ବଲପୁରୀ ଭାଷାକେ ଆମେ ଯଦି ଆଗକେ ବଢାବାର୍ ଲାଗି ଚାହୁଁଛୁ, ଅଧିକା ଇଏ କରବାକେ ନଉଛୁ, ତ ଆମକୁ ଗଳ୍ପ ଆଉ ଉପନ୍ୟାସ ବିଭାଗକେ ବେଶୀ ସମୃଦ୍ଧ କରବାକେ ପଡବା। କାଁ କରି ସେଟା ହିଁ କ୍ଲାସିକ ହେଇପାରବା, ତାର ଦ୍ୱାରା ହିଁ ଆମେ ପ୍ରେଜେଣ୍ଟ କରିପାରମା କି ଆମର ସଂସ୍କୃତି ଏଇଟା, ଆମର ଏରିଆ ନୁ ଏଇଟା ଚାଲୁଛେ ବୋଲିକରି ଦେଖାବାର୍ ଲାଗି ଆମର ମାଧ୍ୟମ ହେବା, ଯେନ୍ଟା କି ଆମେ ଇହାଚିନି ଆମ ସମ୍ବଲପୁରୀରେ ବହୁତ କମ୍ ଅଛେ। ଯେନ୍ତା କି ଓଡ଼ିଆରେ ଆମେ ହିନ୍ଦୀରେ ଦେଖୁଥିମା କି ପ୍ରତି 8 ଦିନେ 10 ଦିନେ ଗୁଟେ ଲେଖା ଉପନ୍ୟାସ ଚାରିଟା ନା ତ ଚାରିଟା ବାହାରୁଛେ, କିନ୍ତୁ ସମ୍ବଲପୁରୀରେ ହେନ୍ତା ନାଇଁ ହେବାର୍। ଉପନ୍ୟାସଟେ କେଭେ କାଲେ କିଏ ଗୁଟେ ଲେଖୁଛନ୍, ତ ଆମକୁ ସେ ବିଭାଗ ସବୁ ଭରବାକେ ହେବା। ଆଉ ଆପଣ ଯେନ୍ କହିଲେ ବିଭିନ୍ନ ଯେନ୍ ସାଇଜର ଗପ ରହୁଛେ, ବିଭିନ୍ନ ପ୍ରକାରର ଗପ, ସେଥିରେ କାଣା ପୂର୍ଣ୍ଣ ଜିନିଷ ହିସାବେ ପ୍ରକାଶ କରିପାରୁଛେ କେଁ? ସେଟା ରହେଲା ଲେଖବାର ଉପରେ। କିଛି ଅଣୁଗପ ଛୋଟ ଥାଇ କରି ବି କାହାଣୀକେ ପୁରା ହିସାବେ କମ୍ପ୍ଲିଟ କରିପାରସି। ମୋର୍ ଗୁଟେ ଗପ ଅଛେ, ଜୀବନ ଉପରେ, ମନେ ନାଇଁ ପଡବା ତାର ଶୀର୍ଷକଟା। ସେଥିରେ ସେଟା ଗୁଟେ ପୁରା କମ୍ପ୍ଲିଟ, ମାନେ ପୁରା କାହାଣୀଟେ ସେଥିରେ ଅଛେ। ଅଣୁଗପ ବି ଏନ୍ତା ହେବାର କଥା କି ସେ ଛୋଟ ଫ୍ରେମରେ ବି ତାର ସବୁ ମନର କଥା ଆସିଯିବା, ସେଥିର୍ ଭିତରେ ଗୁଟେ ବିରାଟଟେ କାହାଣୀ ଥିବା, ତାର ଭିତରେ ଆମେ କାନ୍ଦି ବି ପାରୁଥିମା, ଇମୋସନାଲ ବି ହେଇପାରୁଥିମା, ସେ ସବୁ ଯେତେବେଲେ ଆସିପାରସି, ତ ସେ ଜାଗାରେ ସେ ଛୋଟ ଫ୍ରେମରେ ବି ସେଟା କମ୍ପ୍ଲିଟ ହେସି। କିନ୍ତୁ କାଣା ହଉଛେ, ବର୍ତ୍ତମାନ ଛୋଟ ଫ୍ରେମ ଆସଲା ବୋଲିକରି ଭାବିକରି ବହୁତ ଜଣ ତ ଲେଖି ଦଉଛନ୍ ସେ ଛୋଟ ଫ୍ରେମରେ, କିନ୍ତୁ ସେ ଲେଖା କେନ୍ତା ହେବାର କଥା କି କେନ୍ତା କରି ଲେଖା ଗଲେ ସେ ଜିନିଷଟାକେ ମାନେ ସେ ଛୋଟ ସାଇଜରେ ଦିଆଯାଇ ପାରବା, ସେଟା ନାଇଁ ଜାନିକରି ବେଶ କିଛି ଦୁଇ ପଦ ମନର କଥା, ଛୋଟଟେ କଥା ଗୁଟେକେ ଛୋଟ ସାଇଜ ନୁ ଲେଖିଦେମା ବୋଲିକରି ଯେତେବେଲେ ଭାବୁଛନ୍, ସେଟା ଭଲ ହିସାବେ ନା ପରିପ୍ରକାଶ ହେଇପାରବା। ନାଇଁ ତ ଗୁଟେ ଉଦାହରଣ ଦେଇକରି ଆମର ସାର୍ କହୁଥିଲେ, ଆମେ ଯେତେବେଲେ ଇଏରେ ପଢୁଥିଲୁ, କଲେଜରେ ପଢୁଥିଲୁ, ସାର୍ ଗୁଟେ ଏକ୍ଜାମ୍ପଲ ଦେଇକରି କହୁଥିଲେ ଯେ ଗୁଟେ ପାହାଡ଼ ଗୁଟେ ଅଛି, ସେ ପାହାଡ଼କେ ଚାରି ଜଣ ବୋହି ବୋହି କରି ନଉଛନ୍, ନାଇଁ, ଜଣେ ବୋହି ବୋହି କରି ନଉଛେ। ତାପରେ ସେ ପାହାଡ଼ଟା ଦୁଇ ଭାଗ ହେଇକରି ଭାଙ୍ଗି ଗଲା, ସେଟାକେ ତାପରେ ଦୁଇ ଲୋକ ବୋହି ବୋହି କରି ନଉଛନ୍। ଏନ୍ତା ତିନ୍ ଚାର୍ ଲାଇନ ହେଲା, ବୁଝୁନ୍, ଇ ଭିତରେ କେତେଟା ଜିନିଷ ସେ କହି ଦଉଛନ୍ କି ଗୁଟେ ପରିବାର ଅଛେ, ଯୌଥ ପରିବାର, ସେଟାକେ ବାପା ଏକଲା ନଉଥିଲେ, କିନ୍ତୁ ପୁଅ ଦୁଇଟା ହେଲେ ଦୁଇ ଭାଗ ହେଇଗଲା ପାହାଡ଼। ସେଥିରେ ଦୁଇଟା ପୁଅ ବୋହି ବୋହି କରି ନଉଛନ୍। କାଁ କରି ବୋଇଲେ ଦୁଇ ଲୋକ ଭିତରେ ମନୋମାଳିନ୍ୟ ଅଛି, ସେ ଦୁଇ ପ୍ରକାରେ ନେଲେ, ତାହେଲେ ପାହାଡ଼ଟା ଆଉ ନାଇଁ ବଞ୍ଚେ। ମାନେ ତିନ୍ ଚାର୍ ଧାଡ଼ିରେ ଲେଖା ହେଇଛେ, କିନ୍ତୁ ତାର ଭିତରେ ବହୁତ ବଡ଼ଟେ କଥା ସେ ସେଟାକେ କମ୍ପ୍ଲିଟ କରି କହି ପାରିଛନ୍। ତ ସେଟା କହବାର ଉପରେ ଡିପେଣ୍ଡ କରୁଛେ, ଜଣେ ଯେ ଲେଖବା। ଆଉ କିଛି ବି ଗୁଟେ ବୁଢା ଗୁଟେ ଥିଲା, ଶୁଇ ପଡଲା, ଏନ୍ତା ଟାଇପର ଦୁଇ ଧାଡ଼ି ଲେଖିଦେମା ଯଦି ବେଲେ ସେଟା ସେତେ ଅର୍ଥ ନା ପ୍ରକାଶ କରିପାରେ ଛୋଟ ସାଇଜରେ। ଆଉ ଗପ ଲେଖବାର୍ ଲାଗି ଆମକୁ ଗପକେ ଖୋଜବାକେ ହେବା। ମୁଇଁ ଯେନ୍ତା କହୁଥିଲି କି ଆମକୁ ବିଭିନ୍ନ ପ୍ରକାର ଚ୍ୟାଲେଞ୍ଜ ନେବାକେ ହେବା। ତ ମୁଇଁ ଗୁଟେ ସ୍ମୃତି ଗୁଟେ ମୁଇଁ ସେୟାର କରୁଛେ କି ମୁଇଁ ବହୁତଟେ ଗପରେ ପଢିଥିଲି କି ଯେତେବେଲେ ଆମର ବୁଢା ବୁଢୀ ହେଇଯାଏସନ୍, ସେ ବୟସରେ ସେମାନଙ୍କର ସ୍ଥିତି କାଣା ଥିସି, ତାର ଉପରେ ବହୁତ ଗପ ଲେଖା ହେଇଛେ। ପ୍ରାୟ ଜଣ ଲେଖିଥିସନ୍ ଯେ ବୁଢା ବୁଢୀ ହେଲେ, ପରିବାର ଯେନ୍ ମାନେ ଥିସନ୍ ଆଉ ଗୁରୁତ୍ୱ ତାହାକୁ ନାଇଁ ଦିଅନ୍, ସେ ଏକୁଟିଆ ହେଇଯାଏସନ୍, ସେମାନେ ମାନେ ଏକଲା ଏକଲା ଫିଲ୍ କରସନ୍। ଆଉ ସେଥିର୍ ଲାଗି ସେମାନେ ଦୁଃଖେ ରହେସନ୍। ଆଉ ଅଧା ଜଣଙ୍କର କହେବାର କଥା ହେଲା କି ସେମାନେ ସେତେବେଲକେ ତାକର୍ ପୂଜା ପାଠ କେ ବେଶୀ ଧ୍ୟାନ ଯାଏସି, ଆଧ୍ୟାତ୍ମିକ ତାକର୍ ମୁଡ୍ ହେଇଯାଏସି। ତ ସେଥିରେ ଥିସନ୍ ବୋଲିକରି କିଛି ଫିଲୋସଫି ବାଲାଙ୍କର କଥା ଯେ ସେ ଟାଇମରେ ବେଶୀ ସେକ୍ସୁଆଲ ଆକ୍ଟିଭ ହେଇଯାଏସନ୍ ସେମାନେ ବୋଲିକରି ତାକର୍ ଧାରଣା ଥିସି, ସେ ଜିନିଷ ବି ପ୍ରଚଳିତ ଅଛେ। ଆଉ କିଛି ଗୁଟେ ଆମର ଧାରଣା ଥିସି କି ସେତେବେଲେ ସେମାନଙ୍କର ନାତି ନାତେନ୍ ସାଙ୍ଗେ ମଜା କରବା ଜିନିଷଟା ବହୁତ ବଢି ଯାଏସି। ତ ଇ ଜିନିଷ ଆମେ ଯେହେତୁ ବାରମ୍ବାର ସମସ୍ତଙ୍କ ଜାଗାରେ ଆମେ ଟିଭି ଖୋଲିଲେ ବି ହେଇଟା ଶୁଣୁଛୁଁ, ଯେ କହେଲେ ବି ଆମକୁ ସେଇ କଥା କହୁଛନ୍, ତାପରେ ଯେ ଆମେ ଗପ ପଢଲେ ବି ହେଇ ଜିନିଷଟା ପଢୁଛୁଁ, ତ ଆମର ଧାରଣା ଲାଗୁଛେ କି ରିଏଲି ଏନ୍ତା ହଉଥିବା ବୋଲିକରି। କିନ୍ତୁ ଆମକୁ ପରୀକ୍ଷା କରବାକେ ହେବା କି ସେ ଜିନିଷ ସତେ ହଉଛେ କି ନା ବୋଲିକରି। ତ ମୁଇଁ ପରୀକ୍ଷା କରବାର୍ ଲାଗି ଗୁଟେ ଅଦ୍ଭୁତ କାମ ଗୁଟେ କଲି। କାଁ କଲି, ଗୁଟେ ବୁଢା ମାନଙ୍କର ଗ୍ରୁପଟେ, ତାକର ଗୁଟେ ଇହାଚେନ୍ ସେମାନଙ୍କୁ 75 ବରଷ ଖଣ୍ଡେ ହେବାନ, ତାକର ଟାଇମରେ ସେମାନେ ଯେତେ ସ୍କୁଲରେ ଥିଲେ, ଗୁଟେ ଗ୍ରୁପ ଟେ କରିଥିଲେ। ମୁଇଁ ତାହାକୁ ନାଇଁ କହିକରି ତାକର ଗ୍ରୁପ ର ଗୁଟେ ହେଇକରି ତାକର ଗ୍ରୁପ ରେ ଜଏନ କରିଗଲି, ଜାନବାର ଲାଗି କି ଇମାନେ କାଣା କଥା ଲାଗୁଥିବେ। ମୋର ଧାରଣା ଥିଲା କି ନିଜର ଦୁଃଖ ସୁଖ ଗୁହାରୁଥିବେ କି ଭକ୍ତି ଚର୍ଚ୍ଚା କରୁଥିବେ, ଯେନ୍ତା ଆମର ଧାରଣା ରହିଛେ ସମସ୍ତେ ଲେଖସନ୍। ତ ମୁଇଁ ସେଥିରେ 1.5 ବରଷ ହେଲାନ ଅଛେ ତାକର ଗ୍ରୁପ ରେ, ଆଉ ଦେଖୁଛେଁ ଯେ, ଆପଣ ବିଶ୍ୱାସ ନାଇଁ କରବେ କି ସେ ସବୁ ଜିନିଷ କେଭେ କିଛି ବି ଗୁଟେ ବି ଧାଡ଼ି ଆଲୋଚନା ନାଇଁ ହୁଏ। ଖାଲି ସେମାନେ ରାଜନୈତିକ ପୋଷ୍ଟ ଗୁଡାକ ସେୟାର କରସନ୍। ଦୁଇ କିସମର ବିଚାରଧାରାର ଅଛନ୍। ଗୁଟେ ଯେନ୍ଟା ରୁଲିଂ ପାର୍ଟି ଚାଲୁଛେ, ସେ ବିଚାରଧାରାର ଅଧେ ପୋଷ୍ଟ କରସନ୍, ପଠାବେ, ଆଉ ଅଧେ ଅଛନ୍ ଯେ ସେଟାକେ ମଜା କରି କରି ଏଗେନଷ୍ଟ ପାର୍ଟିର ଯେନ୍ଟା ଚାଲୁଛେ ସେଟାକେ ପଠାବେ। ତ ସେ ଜାଗାରୁ ମୁଇଁ ଜାନଲି କି ଆମ ଧାରଣା ଏଇଟା ଅଛେ, କିନ୍ତୁ ଆମ ସାମାଜିକ ସ୍ଥିତିଟା ବଦଲି ଗଲାନ। ଆମର ବୁଢା ବୁଢୀ ଭିତରେ ଆଉ ସେ ସଦ୍ଭାବନା, ସେ ମିଶବାର ପ୍ରବୃତ୍ତି, ସେଟା ମରି ଯାଇକରି ବହୁତ କୁଣ୍ଠିତ ହେଇକରି ଗୁଟେ ରାଜନୈତିକ ସୀମା ଭିତରେ ତାଙ୍କର ମାନସିକତା ସୀମିତ ହେଇଗଲାନ ବୋଲିକି ସେଟା ଟେଷ୍ଟ କଲା ପରେ ଆମେ ଯେତେବେଳେ ପରୀକ୍ଷା କର୍ମା, କିଛି ନୂଆ କର୍ମା, ସେ ଟାଇପ ରେ ଯାଇକରି ଜାନି ହେସି କି ସାମାଜିକଟା ଆକ୍ଚୁଆଲି କେନ୍ ଆଡୁ ଗଲାନ, କିନ୍ତୁ ଆମେ ସେ ଜିନିଷଟା କେନ୍ ଫିଲ୍ କରିପାରୁ। ଏଇଟା ମାନେ ମୁଇଁ ମୋର୍ ନିଜର ଥିରୁ ଯେନ୍ଟା ଶିଖିଛେ ପରୀକ୍ଷା କରିକରି, ସେଥିର୍ ଲାଗି ସେମାନେ ଆବ୍ ତକ୍ ନାଇଁ ଜାନବାର୍ ତାଲେ ମୁଇଁ ଗୁଟେ କମ୍ ଏଜ୍ ର ବୋଲିକି, ତାକର୍ ସାଙ୍ଗ ହିସାବେ ଗୁଟେ ଗ୍ରୁପ ରେ ମୁଇଁ ଜଏନ୍ ହେଇଯାଇଛେଁ। ତ ଏନ୍ତା ରହୁଛେ ଗପର ବିଭିନ୍ନ ଜିନିଷ୍। ଆଉ ଗୁଟେ କଥା କହେମି, ଆମେ ଆଜି ବି ଯାହା କଥାନି ଶୁନଲା କି ଆଗରୁ ବି ମୁଇଁ ଶୁନିଛେ ସମ୍ବଲପୁରୀ କଥାନି ମାନେ ଯେ ଆମେ ଓଡ଼ିଆରେ ଯାହା କହୁଛୁଁ କି ଆଳଙ୍କାରିକ ଶବ୍ଦ, ଯେନ୍ଟା କି ଆମେ କହେସୁଁ, ପ୍ରକୃତରେ ଆମର ସମ୍ବଲପୁରୀ ଭାଷାରେ ହେତ୍କି ଆମେ ବ୍ୟବହାର କରି ପାରୁଛୁ କେଁ? ଯେନ୍ଥି ଲାଗି ମତେ ପ୍ରୋବ୍ଲେମ ହେସି, ମେନଲି ମୁଇଁ କହୁଛେ ମତେ ପ୍ରୋବ୍ଲେମ ହେସି କି ମୁଇଁ ପ୍ରକୃତରେ ସେଟା ଯେନ୍ ଓଡ଼ିଆ, ମେନଲି ମୋର ମନେ ଓଡ଼ିଆ ପହେଲା ଆଏସି, ତାପରେ ତାକେ ଟ୍ରାନ୍ସଲେସନ କରସି, ମୋର କଥାଟା ମୁଇଁ କହୁଛେ। ଟୋଟାଲି ସମ୍ବଲପୁରୀ ମତେ ଯେ ମାନେ ହୁଏତ କ୍ରିଟିସାଇଜ କରିପାରନ୍, କିନ୍ତୁ ଟୋଟାଲି ମୁଇଁ ଟିକେ ଫ୍ରି ନାଇଁ ହେଇପାରେ ସମ୍ବଲପୁରୀ ୱାର୍ଡ ୟୁଜ ରେ। ବୋଇଲେ ସେତ୍କି ବେଲେ ମତେ ବହୁତ ଅସୁବିଧା ହେସି। ମୁଇଁ ଜଣେ ଦୁଇ ଜଣ ଯେନ୍ ମାନେ ସମ୍ବଲପୁରୀ ଲେଖସନ୍ ପଚରି। ସେଟା ଆକ୍ଚୁଆଲି ମୋର ବି ସମସ୍ୟା ଏ। ମୁଇଁ ବି ଟିକେ ଯେହେତୁ ଆମେ ପ୍ରାୟ ଟାଇମ କାଣା ଓଡ଼ିଆ ପରିବେଶରେ ରହୁଛୁଁ, ଓଡ଼ିଆଟା ପଢୁଛୁଁ, ତ ପ୍ରାୟ ଆମେ କିଛିଟା ୱାର୍ଡ ଦେଖିବେ ଆମେ ଓଡ଼ିଆ ଟାଇପ ର କହି ଦଉଛୁଁ। ଯେନ୍ତା ଇ ସେ ସାର୍ ଲେଖିଥିଲେ ରିଙ୍କୁ ସାର୍, ତାଙ୍କର ପୁରା ବଢିଆ ସମ୍ବଲପୁରୀ ଟାଇପ ର ଲାଗୁଛେ, କିନ୍ତୁ ବାକି ମାନଙ୍କରଟା ଯେତେବେଳେ ଆମେ ପଢିଲୁ, ଗୁଟେ ଗୁଟେ ୱାର୍ଡ ଆମେ ଓଡ଼ିଆ ପ୍ରଭାବିତ ହେଲା ବାଗିର ଲାଗୁଛେ। ଇଟା କାଣା ହଉଛେ, ଆମେ ଯେନ୍ସି ଭାଷା ସଂସ୍ପର୍ଶରେ ଯେତେବେଳେ ସବୁବେଲେ ଆଉଛୁ, ସେଥିରେ ଆମେ ପ୍ରଭାବିତ ହେଇଯାଉଛେ ନା, ପ୍ରଭାବିତ ହେଇକରି ଆମର ଏଇ ଅସୁବିଧାଟା ହଉଛେ। ଆଉ ଯେନ୍ତା କହିଲେ ମୁଇଁ ହେଟା ନାଇଁ କହବାର୍। ମୁଇଁ କହୁଛେ, ମୁଇଁ ଆର୍ ଜଣେ ଦି ଜଣକେ ବି ପଚରାଲି ସେଟା। କିଛି ଶବ୍ଦ, ଯେନ୍ତା କି ଆମର ଅନ୍ତର୍ମୁଖୀ ଚେତନା, ବହିର୍ମୁଖୀ ଚେତନାର ସମ୍ବଲପୁରୀ କାଣା ହେବା? ମୁଇଁ ଗୋଟେ ଗପ ମାନେ ମୁଇଁ କମ୍ପ୍ଲିଟ କରି ନାଇଁ ପାରବାର୍ ବି, ସେଟା ଲେଖୁଥିଲି। ସେଟା ବି ଏଇଟା ଗୋଟେ ପୁରା ଗୋଟେ ସତ୍ୟ ଘଟଣା ଉପରେ ଥିଲା, ଯେନ୍ଟା କି ମୁଇଁ ମିଶେଇ ମୁଶା କରି ମୋର ଛୁଆ ଦିନେ ଶୁନିଥିଲି ସେ କାହାଣୀଟା, କିନ୍ତୁ ସତ୍ୟ ଘଟଣା ଥିଲା, ଆମର ଗାଁ ପାଖର କଥା ନି।